ତ ବ୍ଲଗ୍ କେବେ ଆସବା, ବ୍ଲଗ୍ କେବେ ଆସବା, ବ୍ଲଗ୍ କେବେ ଆସବା, ଆପଣମାନେ କହୁଥିଲେ, ତ ବ୍ଲଗ୍ ଭିଡ଼ିଓଟା ଆସିଗଲା ନା। ହ୍ୟାଲୋ ଗାଇସ୍, ଜୟ ମା ଲଙ୍କେଶ୍ୱରୀ, ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଶ୍ୱରୀ। ତ ଆଜି ଆମେ ଅଛୁ ଏଇଟା ସୁନ୍ଦରଗଡ଼, ସୁନ୍ଦରଗଡ଼ ଏଇଟା ସୁନାରୀପଡ଼ାରେ ଆମେ ଆଜି ଏଇଟା ବିସର୍ଜନ କରମୁ। ତ ପ୍ରୋଗ୍ରାମଟା ବହୁତ ବଡ଼ ଆକାରରେ ହେବା। ଚାଲ, ମୁଇଁ ସବୁ ଦେଖୁଛେଁ କେନ୍ ଆକାରରେ ସବୁ। ସେନ ଯେନ୍ ପାଖେ ଆମକେ ରହେବାକେ ଦେଇଛନ୍, ସେ ପାଖେ ଏଇଟା ପୂଜା ଚାଲିଛେ, ତ ମାଇକ୍ ଚଲେଇଛନ୍, ତ ସେନ ସାଉଣ୍ଡ ବେଶୀ ହଉଛେ, ତ ସେନ କିଛି ବନେଇ ନି ହେଲା ଭିଡ଼ିଓ। 12 ବାଜିଗଲାନ, ଜଗିଥିଲି। ଫିର୍ ଇନ ଆସଲି ମୁଇଁ, ତ ଇନ ଗୁଟେ ମାର୍କେଟ ଅଛେ ଏଇଟା, ବଜାର ଦେଖିପାରୁଥିବେ। ଏଇଟା ସୁନ୍ଦରଗଡ଼, ଏଇଟା ସୁନାରୀପଡ଼ା ପାଖେ ଏଇଟା ମାର୍କେଟ ଅଛେ। ଚାଲ, ମାର୍କେଟ ଆଡ଼ୁ କ୍ରସ୍ ହେଇକରି ଯିମା ସେ ପାଖକେ, ଯେନ୍ ପାଖେ ଆମକେ ରହେବା ଲାଗି ଦେଇଛନ୍, ସେ ଜାଗାକେ ଯିମା, ଯେନ ପୂଜା ହଉଛେ। ତ ଏଇଟା ହଉଛେ ସୁନାରୀପଡ଼ାର ଏଇଟା ମାର୍କେଟ, ଦେଖନ୍ ସୁନ୍ଦରଗଡ଼ର। ବଢ଼ିଆ ଲମ୍ବା ଆକାରରେ ବଜାରଟା ବସିଛେ। ଦେଖନ୍। ମସ୍ତ ଦୁକାନ ଦେଖ, ଗୀତ ବଜେଇ କରି ବସିଛନ୍। ମାର୍କେଟ ଦେଖିଥନ୍ ଆପଣମାନେ, କେବେ ଆସଲେ ବେଲେ କାମ ଦେବା ଆପଣମାନକେ। ଦେଖ, ଏଇନା ଫେନ୍ସି ସାମାନ ସବୁ, ଏଇଟା ତ ଲେଡ଼ିସ୍ ମାନଙ୍କର କାମ ଏଇନା ରହେବା, ଆମର ଲାଗି କିଛି ନାଇଁ ନ। ଦେଖନ୍, ଆପଣମାନେ ସେ ପାଖେ ଦୁରିଆ ଦେଖିପାରୁଥିବେ, ସେତ୍କି ଦୂର ତକ୍ ଏଟା ମାନେ ଲମିଛେ ଏଟା ବଜାର, ସିଆଡ଼େ ହଉଛେ ପୂଜା। ଆମର ପିଲାମାନେ ସଭେ ଆସିଥିଲେ ବୁଲି, ଏନେ ବର୍ଷା ହେଲା କି ସବୁ ପଲାଲେ। ଗୋଟେ ଲଜ୍ ଦେଇଛନ୍ ରହେବାକେ, ତ ସେନ ସବୁ ରେଷ୍ଟ ନେଇଛନ୍। ଦେଖନ୍, ସିଆଡ଼େ କେତେ ଜଣ ଅଛନ୍, କାଣା କିଣୁଛନ୍। ଇଆଡ଼େ ସବୁ ଛତା, ଝୋଲା ସବୁ ଅଛେ, ଯାହା କିଣି ପାରନ୍ ଆପଣମାନେ। ଆଉ ଇଆଡ଼େ ଦେଖନ୍ କପଡ଼ା ଷ୍ଟୋର, ଇନ ଗୋଟେ ଲେଖା ହେଇଛେ, ଦେଖ, ଫିକ୍ସ ରେଟ୍ କେତେ ଏଟା 80 ଲେଖା ହେଇଛେ ଦେଖନ୍। ତ ଯେତେ ବି ଆପଣ କପଡ଼ା ମାନେ ଦେଖୁଛନ୍, ଏଟା ସବୁ ଫିକ୍ସ ରେଟ୍ରେ 80 ଟଙ୍କାରେ ଆପଣମାନକେ ମିଲବା। ଦେଖନ୍, ଏଟା ଆମର ବାସୁ। କେନ୍ତା ଅଛେ ବାସୁ? ତ ରାସ୍ତାରୁ ପହିଲା ଘୁଚି ଦେମା, କେନ୍ ଛେକେ ଛୁକା ଦେବା ଆଉ ଛାଁଟି ଯିବାଟେ। ଦେଖନ୍, ଯାହାକେ ଚଡି ବନେନ୍ ଦରକାର, ଜିନ୍ସ ପ୍ୟାଣ୍ଟ ଦରକାର, ଯାହା କିଛି ଆପଣମାନକେ ଦରକାର, ଫିକ୍ସ ରେଟ୍ 80 ଟଙ୍କା ମାତ୍ର। ଦିଦିମାନେ ଆସୁଛନ୍, କିଣୁଛନ୍ ଇନ। ତ ଆମର୍ ଲାଗି କାଣା ମିଲବା କେଁ ଦେଖୁଁ। ହ୍ୱାଇଟ୍ଟା ମଇଲା ହେଇଯିବା ଜଲ୍ଦି। ସବୁ ଜିନିଷ ମିଲବା। କପଡ଼ାଟା ବେଶୀ ହାଲକା ଅଛେ, ବାକି ନେଲେ ହେବା କି ନି ଯେ। ହ୍ୱାଇଟ୍ଟା ପିନ୍ଧିକରି ଶୋଇଦେଲେ ମଇଲା ହେଇଯିବା, ତ ଅଲଗାଟା ଦେଖମା ଚାଲ। କପଡ଼ାଟା 80 ଟଙ୍କା ଗୁଟେ କହୁଥିଲେ, ତ ମୁଇଁ 50 ଲଗାଅ ବୋଲଲି, ନି ବୋଲଲେ, ତ ପଲଉଛେ ମୁଇଁ। କପଡ଼ା ମାନେ ହାଲକା ଅଛେ, ଏଟା ଘିନି କରି ବି କିଛି ଫାଇଦା ନି। ତ ଚାଲ ଯିମା ସିଆଡ଼େ, ଯେନ କି ପୂଜା ହଉଛେ, ଦେଖମା କେନ୍ତା ଡେକୋରେସନ୍ କରଛନ୍, ମୂର୍ତ୍ତି ଦେଖମା, ଭଗବାନର ମୂର୍ତ୍ତି କେନ୍ତା ଅଛେ ଯେ। ଗାଇସ୍, ଯେନ୍ତା ଆପଣମାନକେ ମାର୍କେଟ ଦେଖାଲି, ତାପରେ ଆମର ଡେକୋରେସନ୍ ଦେଖାଲି, ପୂଜା ଡେକୋରେସନ୍, ମୂର୍ତ୍ତି ଦେଖାଲି। ତ ସେନ୍ତା ଆପଣମାନକେ ଦେଖୁଛେ, ଆଜି ଆମକେ ଯେନ୍ ରେଷ୍ଟ ନେବାକେ ଦେଇଛନ୍। ତ ଆମେ ଅଛୁ ଏଇଟା ନାରାୟଣ ଲଜ୍, ଏଇଟା ସୁନାରୀପଡ଼ାରେ ଅଛେ। ତ ଇନ ଆମକେ ରେଷ୍ଟ ନେବାକେ ଦେଇଛନ୍। ତ ଦେଖ, ଏନ୍ତା ବାକି ଏଇଟା ଗୋଟେ ଯେନ୍ କି ବସନ୍ ମ୍ୟାନେଜର ପାଖେ ଗଦା ଲାଗିଛେ, ଇନ ଆମେ ବସିଛେଁ। ବହୁତ ବଢ଼ିଆ ଗଦା, ପୁରା ସଫ୍ଟ ବାଲା। ସାଇଡ଼୍ ଦାଦା ମାନେ ଅଛନ୍ ଦେଖ। ଏମାନେ ବି ଗଦାର ପୁରା ଫୁଲ୍ ଉପଭୋଗ କରଛନ୍, ଫୁଲ୍ ଏନ୍ଜୟ କରଛନ୍। ତ ଚାଲ, ମୁଇଁ ଦେଖୁଛେ ପିଲାମାନେ କାଣା କରୁଛନ୍ ଭିତରେ। ସବୁ ତ ଶୋଇଥିବେ ମାନେ, ପିଲାମାନେ ସବୁ ରେଷ୍ଟ ନଉଛନ୍, ସବୁ ହାଲିଆ ହେଇଯାଇଛନ୍। ତ ପ୍ରୋଗ୍ରାମ କରି କରି ସବୁ ଇଟା ରେଷ୍ଟ ନଉଛନ୍, ଶୋଇଛନ୍। ବୁଲବୁଲଟା ଅଛନ୍ ଦେଖନ୍ ସେଆଡ଼େ। ଆଉ ଇଟା ପାଣି ବୋତଲ ସବୁ ରଖିଦେଇଛନ୍ ଆମର୍ ଲାଗି, ସବୁ ପିଇବା ଲାଗି ଇଟା। ଏବେ ଦେଖନ୍, ଆମର୍ ପିଲାମାନେ ସବୁ ଅଛନ୍। ଆଉ ଇଟା ହଉଛେ ନାରାୟଣ ଲଜ୍ ଇଟା, ଯେନ କି ଆମେ ଅଛୁଁ, ଆଜି ଦେଇଛନ୍ ରେଷ୍ଟ ନେବା ଲାଗି। ଆଉ ଇଆଡ଼େ ସିଆଡ଼େ ତ ଆମେ ଯାଇଥିଲୁ ନା, ସିଆଡ଼େ ପୂଜା ହଉଛେ। ଆଉ ଇଆଡ଼େ ରହେଲା ମାର୍କେଟ। ଦେଖନ୍, ଆଉ ଇ ପାଖେ ଆମେ ଗାଡ଼ି ରଖିଛୁଁ। ଗାଡ଼ି ଟିକେ ଦେଖି ଦେସି, ଚାଲ ଆପଣମାନକେ। ଆପଣମାନେ ସବୁ ପଚରୁଥିସନ୍ ନୂଆ ସେଟଅପ୍ କେବେ ଆସବା, ତ ବହୁତ ଜଲ୍ଦି ଆସବା। ଏବେ ପ୍ଲାନିଂ ଚାଲିଛେ ତା। ଦେଖ, ନୂଆ ଷ୍ଟିକରିଂ କରାହେଇଛେ ଏଟା। ନୂଆ ସେଟଅପ୍ ବହୁତ ଜଲ୍ଦି ଆସବା ଆପଣମାନଙ୍କର ଲାଗି। ସବୁ ବାନ୍ଧି ଦେଇଛନ୍, ଏଟା ଖୋଲି କରି ଦେଖି ନାଇଁ ହୁଏ। ତ ଟିକେ ଟାଇମ୍ ପରେ ଆମେ ଖାନା ଖାମୁ, ଖାନା ଖାଇଲା ପରେ ତାପରେ ପ୍ରୋଗ୍ରାମଟା ଷ୍ଟାର୍ଟ ହେଇଯିବା। ତ ତାପରେ ଟାଇମ୍ ନି ମିଲେ ନା ବ୍ଲଗ୍ ବନାବା ଲାଗି। ଦେଖନ୍ ଏଦେ କାଣା ଏଟା ଗୋଟେ ସେ କରୁଛନ୍ ଗୁରୁ। ତ ଗାଇସ୍, ଏବେ ଯିଛୁ ଆମେ ସବୁ ଖାନା ଖାଇବା ଲାଗି। ତ ଟିକେ ଡିଷ୍ଟାନ୍ସରେ ଅଛେ ଯେନ୍ ଏଟା ଭଣ୍ଡାରା ଲାଗିଛେ। ଆଗାଡ଼େ ସବୁ ପିଲାମାନେ ଚାଲିଛନ୍, ଦେଖନ୍, ଆର୍ ପଛଆଡ଼େ ଆସୁଛନ୍ ଅଧା। ଯେ ମନ୍ଦିର ଜାଗା ଯେନ କି ପୂଜା ହଉଛେ, ସାଇଡ଼ରେ ଏଟା ଭଣ୍ଡାରା ଲାଗିଥିବା, ଖାନା ଖାଇବା ଲାଗି ସବୁ ପିଲା ଭିତରେ ଯାଉଛନ୍। ଦେଖ, ଏଟା ମନ୍ଦିରର ଏଟା ଇନସାଇଡ୍ ଭିଉ, ଭିଉର ଭିତର ଏଟା। ବହୁତ ବଡ଼ ମନ୍ଦିରଟେ ଏଟା। ଇନ ଚପଲ ଖୋଲି ଦେବାଟା, ମନ୍ଦିର ଏଇଟା। ଚପଲ ଖୋଲି ଦିଅ। ତମେ ବି ବୁଢ଼ା। মই নিজকে যি কৰিব পাৰোঁ। মই নিজকে ময়ো পাৰোঁ। কৈ দিওঁ মই। ତ ଏଇ ଜାଗାରେ ଲାଗିଛେ ଭଣ୍ଡାରା, ସବୁ ଖାଇ ଆସିଛନ୍ ଇନ, ସବୁ କଳାକାର ମାନେ। ତ ଗାଇସ୍, ଉପରେ ସବୁ ପିଲା ଖାନା ଖାଉଛନ୍ ସେନ ମନ୍ଦିର ପାଖେ, ମୁଇଁ ବି ଖାଉଥିଲି ସେନ। ଆଉ ଗୋଟେ ଜିନିଷ୍ ଦେଖିଲି ଯେନ୍ଟା କି ମତେ ବହୁତ ପସନ୍ଦ ଲାଗଲା, ଭଲ୍ ଲାଗଲା, ତ ମୁଇଁ ସେ ପାଖକେ ଆସିଛେ ଆପଣମାନକେ ସବକେ ଦେଖାବା ଲାଗି। ଦେଖନ୍, ଏଟା ମାନେ ବାଲିରେ ଏଟା ମୂର୍ତ୍ତି ତିଆରି କରଛନ୍, ମାନେ କଞ୍ଚା ଏଇ ଶୁଖା ବାଲିରେ ଏଟା, ଆଉ ଏଟା ରଙ୍ଗୋଲି କରଛନ୍, କେତେ ବଢ଼ିଆ ଦିଶୁଛେ ଦେଖନ୍। ମାନେ ବହୁତ ବଢ଼ିଆ କଳାକାର ଗୋଟେ ଏଇଟା। ବାଲିରେ ତିଆରି କରଛନ୍। ଏନ୍ତା ଅନେକ ଜିନିଷ୍ ଅଛେ ଯେନ୍ଟା କି ଦେଖାବାକେ ଗଲେ ବେଲେ ଟାଇମ୍ ହେଇଯିବା, ଆମେ ରେଡ଼ି ନାଇଁ ପାରେ। ତ ସେ ଜିନିଷ୍ ମାନକେ ଯେନ୍ଟା ଅତି ପସନ୍ଦ ଲାଗୁଛେ ସେଟା ଏକା ଦେଖୁଛେ ମୁଇଁ ଆପଣମାନକେ। ଆଉ ଗାଡ଼ି ଯେତେ ଲାଗିଛେ, ଟ୍ରାକ୍ଟର ଟ୍ରଲି ମାନେ ଲାଗିଛେ ଯେ ତ ପୁରା ଗନି ବି ନି ହୁଏ। ସବୁ କାଣା ମୂର୍ତ୍ତି ଲଦବେ ଆଉ ବକ୍ସ ଫକ୍ସ ସବୁ ଲଦୁଛନ୍, ତାକର୍ କାମ୍ ସେମାନେ କରୁଛନ୍। ଚାଲ ମୁଇଁ ଦେଖୁଛେଁ କେତେଟା ଗାଡ଼ି ଲାଗିଛେ ସେନ ଯେ। ତ ଏଟା ଦେଖୁନ୍, ଏଟା ଡିଜେ ମାନେ ଲାଗିଛେ, ଗୋଟେ ବଡ଼ ଟ୍ରକ୍ ଟ୍ରଲିଟେ ଏଟା ଅଛେ, ସଜେସନ୍ ଏଟା। ଆଉ ଭିତର ଆଡ଼େ ଦେଖୁନ୍, ସବୁ ଟ୍ରାକ୍ଟର ମାନେ ଲାଗିଛେ, କେତେଟା ଲାଗିଛେ। ତ ଦେଖୁନ୍, ବେଶୀ ଟ୍ରାକ୍ଟର ଅଛେ ଇନ, ଜେନେରେଟର ମାନେ ତ ବେଶୀ ଅଛେ ଇନ, ସବୁ ଟ୍ରାକ୍ଟର ଗୋଟେ ଗୋଟେ ଲାଗିପାରେ। ଦେଖୁନ୍, ସିଆଡ଼େ ବି ଅଛେ। ଏଟା ସବୁ ଟ୍ରାକ୍ଟର ଆଉ ବଡ଼ ଟ୍ରଲି ଏଟା ଟ୍ରକର। ତ ବର୍ତ୍ତମାନ ସବୁ ପିଲାମାନେ ତ ଆମେ ଖାନା ଖାଇ ସାରିଲୁନ, ଏବେ ଟିକେ ରେଷ୍ଟ ନେବାକେ କହିଛନ୍, ତାପରେ ପ୍ରୋଗ୍ରାମ ଷ୍ଟାର୍ଟ ହେବା। ତ ଯେତେବେଲେ ତ ଏଟା ଡେକୋରେସନ୍ କରଛନ୍, ଆମକେ ରେଷ୍ଟ ନେବାକେ କହିଛନ୍। ତ ଆମେ ସବୁ ପିଲା ଏବେ ଖାନା ଖାଇକେ ଯୁଛୁଁ ଲଜ୍କେ, ଟିକେ ରେଷ୍ଟ ନେମା, ତାପରେ ପ୍ରୋଗ୍ରାମ ଷ୍ଟାର୍ଟ ହେବା, ରେଡ଼ି ହେବା। ତ ମୁଇଁ ବ୍ଲଗ୍ ଭିଡ଼ିଓଟା ଏବେ ଏକା ଛାଡ଼ି ଦେଇଛେ ନା, ଆପଣମାନେ ଯେତେ ଲୋକ୍ ବି ଅଛନ୍ ସୁନ୍ଦରଗଡ଼ ସୁନାରୀପଡ଼ା ଏରିଆରେ ସବେ ଦେଖି ଆସବେ। ଆଉ ଆଜି ତ ବଜାଲା ଭିଡ଼ିଓ ସୁଟିଂ କରି ହେବା କି ନାଇଁ କିଛି ଗ୍ୟାରେଣ୍ଟି ନାଇଁ ନା, ଯଦି ସୁଟିଂ କରିବି ବି ପରେ ଛାଡ଼ିଦେବି। ବାକି ଛନ୍ ଏବେ ମୁଇଁ ବ୍ଲଗ୍ ଭିଡ଼ିଓ ଛାଡ଼ି ଦେସି ଆପଣମାନଙ୍କର ଲାଗି, ଯଦି କିଏ ଆଖେ ପାଖେ ଅଛନ୍ ବୋଇଲେ ଦେଖିକରି ଆସିପାରବେ। ଆଉ ଯଦି ସକାଳ ସକାଳ ଆପଣମାନକେ ଅପଡ଼େଟ୍ ଦରକାର ବୋଇଲେ ଇନଷ୍ଟାଗ୍ରାମରେ ଫଲୋ କରିନିଅ, ସେଦିନ ଆମେ 7-8 ବଜେ ଏକା ଷ୍ଟାଟସ୍ ଡାଲି ଦେସୁଁ ଯେ ଆମେ କେନ୍ ପ୍ରୋଗ୍ରାମ କରମୁ ବୋଲି। ତ ଆଜିର୍ ଲାଗି ଏତ୍କି ଏକା, ମିଲମା ନେକ୍ସଟ ବ୍ଲଗ୍ରେ। ତ ଜୟ ମା ଲଙ୍କେଶ୍ୱରୀ, ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଶ୍ୱରୀ।